ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଏଟା ଆମର୍ ରୋମାନ ଦେଖୁନ୍, ମୁଇଁ ଆପଣଙ୍କୁ ଏତାକେ ନାଇଁ ଭେଟେଇଥାଇ। ଇଏ ମୋର୍ ହଜବେଣ୍ଡ ପାଖରେ ରହିସି, 6 ମାସର ଛୁଆଟେ, ତାକେ ଏବେ ଆଣିଛନ୍। ଏ ଦେଖୁନ୍, ରୁଟି ଖାଉଛେ, ବହୁତ ଖାଇସି। ବାକି ଦେଖୁନ୍, ଖଟ୍ରେ ତାର୍ ଲାଗି ବେଡ୍ ବି ଅଛେ। ଆଉ ମୋର୍ ହଜବେଣ୍ଡ ମାଗୁଛନ୍ ବି ଯେ ନାଇଁ ଦେବାର୍, ସେ ଖେଚଡ଼୍ ହଉଛେ। ଆଉ ଗୋଟେ ସିଂଘମ ବୋଲି ତାଙ୍କର୍ ପାଖରେ ରଖିଛନ୍। ଦେଖୁନ୍, ସେ ଇତାକେ 3-4 ବର୍ଷ ହେଇଗଲାନ। ଆଉ ଦୁହି ଜଣକୁ ତାଙ୍କର୍ ପାଖରେ ରଖସନ୍। ମୁଇଁ ଯେତେବେଳେ ଉଲୁଣ୍ଡାରେ ଥିଲି, ସେ ସୋନପୁରେ ଛୁଟିଆ ଘର୍ ଭଡ଼ାଟେ ନେଇକି ରହୁଥିଲେ। ସେ ରାସ୍ତାରେ ବି ଦେଖୁନ୍, ଯେନେ ଡ୍ୟୁଟି କରସନ୍, ସେନେ ଗୋରୁ ଗାଈ ସମସ୍ତଙ୍କୁ ଖାଇବାକେ ଦେସନ୍ ବୋଲି ସେମାନେ ବହୁତ ଭଲ୍ ପାଏସନ୍। ଆଉ ବ୍ରେଡ଼୍ ଫ୍ରେଡ଼୍ ଯାହା ହେଲେ ତାଙ୍କୁ ଦେସନ୍। ଆଉ ଦେଖୁନ୍, ଇଟା ଯେନ୍ଟାକେ ମୁଇଁ ଡାକଲି, କହିଲି, ତମର ଯେନ୍ ଗାଈମାନଙ୍କୁ ଦେସ, ତାଙ୍କୁ ଜଣକୁ ଡାକ କହିଲି। ସେ ଡାକଲେ, ଡାକଲାରୁ ଆସିଥିଲେ, ଆସଲା ପାଖକେ ଜଣେ, ତାକେ ଗେଲ କଲେ। ଆଉ ଦେଖବ, ମୋର୍ ପଛେ ପଛେ ଯିବା ବୋଲି କହିଲେ। ମୁଇଁ ତଥାପି ସେନେ ବସିକି ସୁଟିଂ କଲି ବି, ସେ ସତକୁ ସତ ତାଙ୍କର ପଛେ ପଛେ, ପଛେ ପଛେ ହିଁ ଗଲା। ଯେତେବେଳେ ଗାଡ଼ି ମଟର ଆଇସି ବି, ସେ ପୁରା ରାସ୍ତା ଜାଣିଥିଲା ଭଳିଆ ତାଙ୍କର ପଛରେ ଠିଆ ହେଇଯାଏସି। ଗାଡ଼ି ଗଲା ପରେ ହିଁ ଫେର୍ ରୋଡ଼ କ୍ରସ୍ କରି ପଛେ ପଛେ ହିଁ ଯାଏସି। ଆଉ ପୁରା ଲାଷ୍ଟରେ ଗୋଟେ ରୋଡ଼ ସାଇଡ଼ରେ ଗୋଟେ ଦୁକାନଟେ ଅଛେ, ସେନ୍କେ ଯାଇକିରି ତାକେ ବ୍ରେଡ଼୍ ନହେଲେ ବିସ୍କୁଟ୍ ଯେନ୍ଟା ହେଲେ ଦେସନ୍। ଆଉ ତାପରେ ସେ ନିଜେ ବି ଟିଫିନ୍ ଖାଇ ଯାଏସନ୍। ତାର୍ ପଛେ ପଛେ ହିଁ ଯାଉଛେ ଦେଖୁନ୍। ସେନେ ତାକେ ଖାଇବାକେ ଦେବେ ଆଉ ନିଜେ ଟିଫିନ୍ ଖାଇଯିବେ। ଆଉ ସେ ଶୀଘ୍ର ଶୀଘ୍ର ଖାଇ ଦେଇକି ତାଙ୍କର୍ ପାଖକେ ଫେର୍ ଯାଏସି ଏକା। ସେନେ ବି ସେ ପୁରୀ ପୁରା ଯେନ୍ଟା ହେଲେ ଦେସନ୍। ଆର୍ ମୁଇଁ ବି ଯେନ୍ ଦିନ ଯାଇଥିସି ତାଙ୍କର୍ ପାଖକେ, ଟିଫିନ୍ ଖାଇ ଯାଏସୁଁ ଆମେ ଗୋଟେ ଠେଲା ନିକେ, ବେଲେ ସେ ଯାଇକି ଠିଆ ହେଇଥିସି। ଆଉ ଦୁଇ ଚାର୍ ଜଣ ବି, ଷଣ୍ଢ ଗୋଟେ ବି ଅଛେ, ଠିଆ ହେଇଥିସି। ସମସ୍ତଙ୍କୁ ସେ ଖାଇବାକେ ଦେସନ୍, ତାପରେ ହିଁ ଆମେ ଖାଇସୁଁ। ଆଉ ସେନୁ ଆଇସୁଁ। ସେ ଦୂରେ ଦେଖୁନ୍, ସେ ଦୁକାନ ପାଖକେ ହିଁ ଯାଇଛେ, ସେ ତାଙ୍କର୍ ପଛେ ପଛେ ହିଁ ଯାଇଛେ। ଆଉ ସେନୁ ବ୍ରେଡ଼୍ ଖାଏବା, ତାପରେ ହିଁ ଆସ୍ବା। ଏଟା ଦେଖୁନ୍, ଇଟା ମୋର୍ ଶାଶୁ ଯେତେବେଳେ ଦିହ ଖରାପ ଥିଲା, ସେତେବେଳର୍ ସିନ୍ ଏ। ମୁଇଁ ଛୁଆମାନଙ୍କୁ ନୂଆ ଘରେ ରଖିଦେଇକିରି ବଲାଙ୍ଗୀର ଯାଇଥିଲି। ଆଉ ମୋର୍ ଶାଶୁର ଦିହ ବହୁତ ଖରାପ ଥିଲା। ମୁଇଁ ସେତେବେଳେ ତାଙ୍କର୍ ପାଖରେ ମଝି ମଝିରେ ଯେ ଆସୁଥିଲି ସୋନପୁରକେ, ଆଉ ବେଳେ ବେଳେ ସେନ୍କେ ଯାଉଥିଲି। ସେତେବେଳ ସିନ୍ ଏ। ସୁରଜ ସନି କେନ୍ତା ଖେଳୁଛନ୍, ଆଉ ମୋର୍ ଝିଅ ଯାଇକିରି ଠେକଲୁ ବୋଲି ଗୁଟେ ଅଛେ ଠେକୁଆ, ଗୁଟେ ବଡ଼୍ ଠେକୁଆଟେ ରଖିଥିଲୁ ଆମେ। ତାକେ ଗଧାବାଲେ ଖଟ ତଳୁ କାଢୁଛେ। ସେ ଗାଧବା ବି, ସେ ଗାଧବାର୍ ସିନ୍ ବି ଆପଣମାନଙ୍କୁ ଦେଖାମି, ରହୁନ୍, ଦେଖବେ, ଭିଡ଼ିଓର ଲାଷ୍ଟରେ ଦେଖବେ। ଆଉ ତାକେ ଆଣିକିରି ଗଧାବା ଏବେ ଦେଖୁଥାଉନ୍। ଆଉ ସେଟା ସିନ୍ ଦେଖିକି ଏନ୍ଜୟ କରବେ ଆପଣ। ହଉ, ଏବେ ଗାଧବାରଟା ଦେଖାବା, ଦେଖବେ। ବହୁତ ଦୁଷ୍ଟ ସେ, ହେତିଲେ ବୁତଲରେ ତାକେ କାଢୁଛେ। ଆଉ ଦେଖବେ ନିଜେ ବି ବହୁତ ଗାସି, ଗାଧଲା ବେଳକେ କିନ୍ତୁ ଦୁଷ୍ଟ ନାଇଁ ହୁଏ, ଗାସି ସେ ସବୁବେଳେ। 8 ଦିନେ 10 ଦିନେ ତାକେ ଗଧାସି ଝିଅ, ଗାଧବା ବେଳେ କିଛି ଦୁଷ୍ଟ ହୁଏନି। ଆଉ ଏଇ ଭିଡ଼ିଓଟା ଦେଖିକିରି ଆପଣମାନେ ଏନ୍ଜୟ କରୁନ୍। ହଉ, ରହିଲି। ଏଟା କାନେ କୁନେ ପଶିଯିବା ତ ପାଣି। ହାବୁ ହାବୁ କରସନ୍ ରେ। ସ୍କୁଲର ପିଲାମାନେ ହାବୁ ହାବୁ କରସନ୍, ଜାଣିଛୁ? ହେଁ? ଧେଇ ଦେ। ଭିଜବା ନାଇଁ ତୋର୍ ବା। 20-15 ମିନିଟ୍। ମଇଳା ହେଇଥିଲେ ଭିଜେ, ସାମ୍ପୁ ଦେଇଦେ, ସାଙ୍ଗେ ଭିଜିବା। ଇବା ସେ ଦି ଜଣ ଲୁକି ଗଲେ ତ ଗଧାବା ବୋଲି। ତୁ ଗାଧେଇବୁ ତାପରେ। ହାବୁ ହାବୁ କରସନ୍ ସୁନା ପିଲାମାନେ, ବୁଝିଲ କି ନା? ହାବୁ ନା କଲେ ତତେ ଗୁଣ୍ଡିଆ ପିଲା କହିବି। ପଢ଼ବୁ ରେ, କାହିଁ ଯାଉଛୁ?